କନ୍ଦବାହାଲ ବାସିନ୍ଦା, ମୁଡ଼ପଦର ପଞ୍ଚାୟତ। ଆଜ୍ଞା, ଘର୍ ଯେନ୍ 2020 ନେ ଘର୍ ଗୁଟେ ମିଲଲା ବାପାର୍ ନାଁ ନେ, ସେ ଘର୍ ଆମେ 3 ମାସ୍ ଭିତରେ ଭିତରେ ଏକା ଖତମ୍ କଲୁ। 31 ପଡ଼ଲା। NREGS ପଇସା ଯେନ୍ଟା ସରକାର୍ ଦେସନ୍ ଆଜ୍ଞା, ସେଟା ଭକ୍ତରାମ ସାହୁ ଗାଁ ସାଥୀ ଅଛେ। ଆମେ ଯେନ୍ ଖାତା ମାନେ ଦେଇଥିଲୁ ଆଜ୍ଞା, ସେ ଖାତା ଆମର୍ ପଇସା ନି ପଡ଼ି। ଆମେ ଯେତେ ନେଇ ପଡ଼ି, ତାକେ କହେଲୁ ଯେ ନେଇ, ମୁଇଁ କେନ୍ତା ଜାନ୍ମି, ମୁଇଁ କେନ୍ତା କରି ଜାନ୍ମି ବୋଲି କହେଲା। ତାପରେ ଆମେ ତଦନ୍ତ କଲୁ। ତଦନ୍ତ କଲା ପରେ ତାର୍ ଲୋକ୍ ବାକ୍‌ର ଖାତା ମାନେ ଦେଇକରି ତାର୍ ଲୋକ୍ ବାକ୍ ବନ୍ଧୁ ସମଧି ସେନେ ପଇସା ପକେଇଛେ ଆଜ୍ଞା। କିଏ ଏଇଟା? ଭକ୍ତରାମ ସାହୁ। କାଣା? ଗାଁ ସାଥୀ ଅଛି। ଗାଁର ବେଶୀ ଲୋକ୍ ଏଟା ସବକଟା ଆଜ୍ଞା, NREGS ପଇସା ଯେତେ ଅଛେ ଗାଁର ସବକ 100ରୁ 100 କହେବେ। ଦୁର୍ନୀତି କରୁଛେ, ବେଶୀ ଅନୀତି କରୁଛେ। ତାର୍ ସମ୍ପର୍କ, ଲୋକ୍ ବାକ୍, ବନ୍ଧୁ ସମଧି ହିସାବେ ସବୁ ଉଠେଇ କରି ସେ ଖାଇ ଦଉଛେ। କାଁ କରବେ ଆଜ୍ଞା, ସେନ୍ତା ଗଭର୍ନମେଣ୍ଟ ବି ଇଟା ଯେନ୍ଟା ଗଭର୍ନମେଣ୍ଟ ଦଉଛନ୍ 1,30,000 ଡାଇରେକ୍ଟ ପାଇ ପାରୁଛନ୍ ଗରିବ୍ ଲୋକ୍। 31,000 ଗୁଟେ କାଁଥି ଲାଗି ରଖୁଛେ ଆଜ୍ଞା ଗଭର୍ନମେଣ୍ଟ? ତ ଗଭର୍ନମେଣ୍ଟ ସେଟା ରାସ୍ତା ଦେଖେଇ ଦଉଛେ ନା ଆଜ୍ଞା। NREGS ଗାଁ ସାଥୀ ଯେତେ କାମ୍ କରୁଛେ, କାମ୍ କରବାର୍ ଲୋକର୍ ମୁଇଁ ମାଟ୍ ବି ଥିଲି ଆଜ୍ଞା, ଗାଁ ସାଥୀ ଜବ୍ କାର୍ଡ କାଟିଦେଲା, ଏନ୍ତା କହେଲା କେ। ଆର୍ ସେ ବେଲୁ ଜବ୍ କାର୍ଡ ଗୁଟେ କରିଦେ, କରିଦେ ବଏଲି, ପଇସା ଲାଗ୍ବା, ଏତ୍କି ପଇସା ହେସି, ସେତ୍କି ପଇସା ବଲିକରି ଏକା କିଦିରେ ଦେଲା। NREGS ପଇସା ଏନ୍ତା କରି ଖୁବ୍ ଠକୁଛେ।